ସମସ୍ତଙ୍କୁ ମୋର୍ ଜୁହାର ଆଉ ସ୍ୱାଗତ ଜଣାଉଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ। ଆଜି ହଉଛେ ପୋର୍‌ଜୁଁତିଆ, ଯେନ୍ଟାକି ଦଶରା ମାସର କୃଷ୍ଣ ପକ୍ଷର ଅଷ୍ଟମୀ ତିଥିରେ ହଉଛେ। ତ ଏଟାକେ ମୂଲାଷ୍ଟମୀ କହେସନ୍, ପୋର୍‌ଜୁଁତିଆ ଓଷା ବି କହେସନ୍, ଆଉ ଦିତିବାହନ ଓଷା ବି କହେସନ୍। ତ ପୋର୍‌ଜୁଁତିଆ ଓଷାରେ କାଣା ହେସି, ମା ମାନେ ନିଜର୍ ଛୁଆମାନଙ୍କର୍ ଲାଗି ଉପାସ ରଖ୍‌ସନ୍ ଆଉ ପୂଜା କରସନ୍। ତ ପୁରା ପୂଜା ବିଧିଟା ମୁଇଁ ଦେଖାମି ଆଜି ମୋର୍ ଭିଡିଓରେ, ଆଉ କାଣା କାଣା ଜିନିଷ୍ ସବୁ କରାହେସି, ସବୁ କର୍ମି, ଦେଖାମି। ଆଉ ଆଜି ସନ୍ଧ୍ୟାରେ ଯେନ୍ ପୂଜା ହେବା, ସେଟା ଆମର୍ ଘରେ ହିଁ ହେବା, ତ ମୁଇଁ ପୁରା ଡିଟେଲ୍ସରେ ଦେଖାମି। ସନ୍ଧ୍ୟାରେ ଯେନ୍ ପୂଜା ହେବା, ତ ସେନୁ ସ୍ଥାପନା କରବାର୍ ଲାଗି ଏଟା ଆମେ ଭଗବାନଙ୍କର୍ ପ୍ରତିମୂର୍ତ୍ତି ବନଉଛୁଁ। ତ ଏଥିର୍ ଲାଗି ଅଏଁଲା ପତର୍ ଆନିକରି ସେଟାକେ ଧୁଇକରି ଟିକେ ହାଲକା ପାଏନ୍ ଦେଇକରି ଏଟା ବଟା ହେଇଛେ। ଆଉ ଅଏଁଲା ପତର୍‌ରେ ଏଟା ଭଗବାନଙ୍କର୍ ପ୍ରତିମୂର୍ତ୍ତି ବନା ହଉଛେ। ଆଉ ତା ସାଇଡ୍‌ରେ ଏଟା ହଲ୍‌ଦିରେ ବନା ହଉଛେ ଆଉ ଗୁଟେ ଭଗବାନଙ୍କର୍ ପ୍ରତିମୂର୍ତ୍ତି। ତ ଇ ଦୁଇଟା ହଲ୍‌ଦି ଆଉ ଅଏଁଲା ଏଥିରେ ବନାଲା ପରେ ଏଟା ଆମେ ସନ୍ଧ୍ୟାରେ ଯେନ୍ ଆମର୍ ଘରେ ପୂଜା ହେବା, ତ ସେନୁ ଏଟାକେ ଆମେ ସ୍ଥାପନା କର୍ମୁ ଆଉ ପୂଜା କର୍ମୁ। ତ ଏଟା ଇନୁ ମା ବନେଇ ଦଉଛନ୍, ସବୁ ରେଡି କରିଦଉଛନ୍। ଏଟା ହଉଛେ ଘଣ୍ଟ, ଯେନ୍ଟା ଘଣ୍ଟ ବଜାସୁଁ, ଆଉ ଏଟା ପୂଜା ଜାଗାରେ ୟୁଜ୍ କରବାର୍ ଲାଗି, ଦେବାର୍ ଲାଗି। ତ ଜାଗା ସଜା ହେଲା ପରେ ମୁଇଁ ଫେର୍ ଦେଖାମି। ଆଉ ଏଟା ହଉଛେ କାକେର୍ ଆଉ କାଠି, ଯେନ୍ଟା କି ସନ୍ଧ୍ୟାରେ ପୂଜା ଆଗରୁ କାଠି ଗାଡ଼ସନ୍, କାକେର୍ ଆଉ କାଠି ଦେଇକରି, ଆଉ ସେଟା ବି ଭିଡିଓରେ ଦେଖାମି ମୁଇଁ। ଆଉ ତାପରେ ଇ ଯେନ୍ ହଲ୍‌ଦି ଅଏଁଲା ଅଛେ ଏଟା, ଏଟାକେ ଲଗେଇକରି ଗାଧସନ୍। ତାପରେ ଆଉ ଗାଧେଇ ସାରିକରି ନୂଆ କପଡ଼ା ପିନ୍ଧିକରି ରେଡି ହେଇକରି ପୂଜା କରସନ୍। ଇ ଯେନ୍ ପ୍ରୋସେସଟା ଅଛେ କାକେର୍ ଆଉ କାଠି ଗାଡ଼ବାରଟା, ଏଟା ଆଜ୍ ରାତି ପୂଜା ସରଲା ପରେ ଫେର୍ କାଲ୍ ସକାଲୁ ଜଲ୍‌ଦି, ଯେନ୍ଟା କି ମାନେ ପୁରା ସୂର୍ଯ୍ୟୋଦୟ ଆଗରୁ ଉଠିକରି ଫେର୍ ଥରେ ଏ ପ୍ରୋସେସ କରସନ୍, କାକେର୍ କାଠି ଗାଡ଼ସନ୍, ଗଧା ବୁଡ଼ା କରସନ୍। ଆଉ ତାପରେ ପୋର୍‌ଜୁଁତିଆର ଯେନ୍ ଧୂପଟା ଥିସି, ଧୂପ ଉତରାସନ୍। ଏଟା ହଲ୍‌ଦି ଚାଉଲ୍ ପୂଜାରେ ଲାଗ୍‌ସି। ଏଟା ଭୋଗ ଚଢ଼ାବାର୍ ଲାଗି ଏଟା ମାଣ୍ଡିଆର ତିଖ୍‌ରି ବନା ହେଇଛେ। ଆଉ ଏଟା ସୂତା, ଯେନ୍ଟା କି ପୂଜାରେ ବାନ୍ଧସନ୍। ଆଉ ଏଟା ଆରତି କରବାର୍ ଲାଗି ଏଟା ଶଙ୍ଖ। ଆଉ ଏଟା ହଲ୍‌ଦି ଅଏଁଲାରେ ଯେନ୍ ଭଗବାନ ବନେଇଥିଲେ। ଆଉ ଏଟା ରୂପାର ଗିନା ଚାମଚ। ତ ଇ ଭଗବାନଙ୍କୁ ପୂଜା କଲା ପରେ ଏଥିରେ ଇ ଲିଆରେ ଇ ରୁଆ ଯେନ୍ ପଡ଼ିଛେ, ଇ ରୁଆରେ ନିଆଁ ଟିକେ ଦେଇକରି ଇ ଲିଆ ଉପରେ ରଖାଯାଏସି। ଆଉ ଯେନ୍ତା ଛୋଟ ଛୁଆଟେ ଜନମ ହେଲେ ତାକେ ଜନମ ଛୁଆମାନଙ୍କୁ ସେଁକସନ୍, ହେଇ ପ୍ରୋସେସ କରାହେସି। ଏଥିରେ ମାନଙ୍କୁ ଛୁଆ ସେଁକା ହେବା ଆଉ ଇ ଗିନା ଚାମଚରେ ଗୁରସ୍ ପିଆ ହେବା। ଆଉ ତାପରେ ଇଟା ହଉଛେ ଦୁବ, ତ ଯେନ୍ ଦୁବ୍ ଘାସ ଯେନ୍ଟା, ତ ଇଟା ଦୁବ୍ 108ଟା ଦୁବ୍‌ର ଗୁଟେ ଗୁଟେ ଏନ୍ତା ବନ୍ଧା ହେସି। ତ ପତର୍ ଦେଇକରି ଏନ୍ତା 108ଟା ଦୁବ୍‌କେ ବାନ୍ଧସନ୍, ଆଉ ତାର୍ ଉପରେ ଏନ୍ତା ଗୁଟେ ଜୁଁତିଆ ଦେସନ୍। ପୂଜା ସରିଲେ ଇ ଦୁବ୍ ଉତରାସନ୍ ଛୁଆମାନକୁ ନିଜର୍ ମା ମାନେ, ଆଉ ତାପରେ ଇ ଜୁଁତିଆକେ ପିନ୍ଧାସନ୍। ତ ଏଟା ହେଲା ଦୁବ। ଆଉ ଇନୁ ଅଛେ ଏଟା ଧୂପ୍ କାଠି ଯେନ୍ ଦେସନ୍ ଟା, ଏଟା ଘଣ୍ଟି ଏଟା। ଆଉ ତାପରେ ଇନୁ କିଛିଟା ଜିନିଷ୍ ଅଛେ, ଯେନ୍ଟା କି ପୂଜା ବିଧିରେ ଟାଇମ୍‌ରେ ଛୁଇଁସନ୍ ଇ ଜିନିଷ୍ ମାନେ। ତ ଏଟା ହେଲା ମାଖନ୍, ଏଟା ନଡ଼ିଆ, ଇନୁ ଏଟା ଅଛେ ଆମ୍ ପତର୍, ଏଟା ପୂଜାରେ ଲାଗ୍‌ସି। ତାପରେ ଏଟା ନଡ଼ିଆ, ମକା, ଏଟା ଜହ୍ନି, ଏଟା ପାନ୍ ପତର୍, ଏଟା ଖଟା ଫଲ୍ ଯେନ୍ଟା ମୌସମ୍ବି ବାଗିର୍ ଗୁଟେ, ଏଟା କରମଙ୍ଗା, ତାପରେ ଇନୁ ଅଛେ କନ୍ଦା, ଆଉ ଏଟା ଲେମ୍ବୁ, ଏଟା କଦେଲ୍, ମାଖନ୍। ଇନୁ ଆହୁରି ବି ଛୋଟ୍ ଛୋଟ୍ ଜିନିଷ୍ ମାନେ ଏନ୍ତା ଅଛେ, ଫଲ୍ ମାନେ, କୁସୁମ୍ କାଣା କାଣା କହେସନ୍ ଏଟା ସବୁ। ଆଉ ଏଟା ଅଦା, କାକେର୍, ମୂଲା, ଆଉ ଏଟା ବି ପୂଜାରେ ଲାଗ୍‌ସି କୁସେର୍। ଆଉ ଏତ୍କି ସବୁ ଜିନିଷ୍ ଛୁଇଁସନ୍। ଆଉ ହେଟା ଏନୁ ଲିଆର ଯୁଗାଡ଼ ବନା ହେଇକରି ରଖା ହେଇଛେ। ତ ଏ ଟୋଟାଲ୍ ସାମାନ ସବୁ ପୂଜା ଲାଗି ରଖା ହେଇଛେ। ସବୁ ସନ୍ଧ୍ୟାରେ ଫେର୍ ସଜାଲା ପରେ ଦେଖାମି। ପୋର୍‌ଜୁଁତିଆ ଦିନ ଏତେ ସବୁ ଖଞ୍ଜା କରବାର୍ ଥିସି ତ ହୁଏ ନାଇଁ ବୋଲି ଇନୁ ମା ଆଗରୁ ଚାଉଲ୍ ଗନିକରି ରଖି ଦଉଛନ୍। ଗୋଟା ଗୋଟା ଚାଉଲ୍ ଦରକାର୍ ଥିସି, ତ ଖଣିଆ ନାଇଁ ଥିବାର୍ କଥା, ତ ଇନୁ ଚାଉଲ୍ ଗନି ଗନି ଇନୁ ଏନ୍ତା ମାନେ ପ୍ୟାକେଟ୍ ବାନ୍ଧି ବାନ୍ଧି ରଖିଛନ୍। ଆଉ ଇନୁ ଦୁବ୍ ତ ଉପାସ ଦିନ ଦୁବ୍ ଛିଡ଼ାନ୍ ବି ନାଇଁ, ହେଥିର୍ ଲାଗି 108ଟା ଦୁବ୍ର ଗୁଟେ ଗୁଟେ ପେଣ୍ଡି ବାନ୍ଧିକରି ଇନୁ ଆଗରୁ ହିଁ ମା ଆଗର୍ ଦିନୁ ସବୁ ଏଟା ରେଡି କରିକରି ରଖିଦେଇଛନ୍ ଏଟା ପୂଜା କରବାର୍ ଲାଗି। ସନ୍ଧ୍ୟା ଟାଇମ୍ ହେଲା। ଏଟା ଯେନ୍ ହେତ୍କି ବେଲେ ଅଧା ଦେଖେଇଥିଲି, ସକାଲୁ ଏଟା ସଜା ଚାଲିଥିଲା, ଇହାଦେ କମ୍ପ୍ଲିଟ୍ ହେଇଗଲାନ। ତ ଏଟା ଦେଖୁନ୍, ଏଟା ପୂଜା ଲାଗି ସଜା ହେଇଛେ ଏନ୍ତା। ଆଉ ଇଆଡ଼େ ବି ଏଟା କରାହେଇଛେ। ଇହାଦେ ସନ୍ଧ୍ୟା ହେଇଗଲାନ, ତ ଆମେ ଇନୁ ଆସିଛୁଁ କାଠି କାଟବାର୍‌କେ। ତ ଇ ବିଧିଟା ତ ବନ୍ଧେ କରସନ୍ ଯେ ଆମର୍ ଇନୁ ସୁବିଧା ନାଇଁନ ଆଜିକାଲି ହେତ୍କି ଆଉ ବୋଲିକରି ଘରର୍ ଛାତ ଉପରେ ଆମେ ତୁଲସୀ ଚଉଁରାନୁ କରୁଛୁଁ। ତ ଇନୁ ବାଏଲ୍ ଦେଇକରି ପହଲା, ତାପରେ କାକେର୍ ଚାରଟା, ତାର ଥି କାଠି ଚାରଟା ଦେଇକରି ସେନୁ ଚନ୍ଦନ, ସିନ୍ଦୁର, ଫୁଲ୍, ଚାଉଲ୍ ଦେଇକରି, ପାଏନ୍ ଦେଇକରି ଇନୁ ଆମେ ପୂଜା କରିଦେଲୁ। ଆଉ ତାପରେ ରେଡି ହେମୁ ସନ୍ଧ୍ୟାରେ ମାନେ ତଲେ ପୂଜା କରବାର୍ ଲାଗି। ତ ସବୁ ଲେଡିଜ୍ ଇନୁ ଆସି ଯାଇଥିଲେନ, ଇନୁ ଦେଖି ପାରୁଥିବେ କେତେ ଜଣ ଜମିଛନ୍। ତ ଆମର୍ ଇ ପାଖର୍ ବହୁତଟେ ଲେଡିଜ୍ ଆଏସନ୍, ଇନୁ ସମସ୍ତେ ପୂଜା କରସନ୍, ପୁରା 30-40ଟା ଲେଡିଜ୍ ଆଏସନ୍। ତ ପହଲା ଇନୁ ଯେନ୍ ମଝି ଅଛେ, ଇନୁ ହଲ୍ଦି ଡାଲ୍, ତୁଲସୀ ଡାଲ୍, ମାନେ ତୁଲସୀ ଗଛ୍, ହଲ୍ଦି ଡାଲ୍, ଅଦା ସବୁ ଦେଇ ରଖା ହେସି, ପୂଜା କରାହେସି। ତ ମା ଇନୁ କଦେଲ୍ ପତରଟେ ଦେଇକରି, ଚାଉଲ୍ ପୁଞ୍ଜି ଦେଇକରି ଗୁଆ ସ୍ଥାପନା କରୁଛନ୍। ଆଉ ଇନୁ ବଡ଼ ବାପା ପୂଜା କରବାର୍ ଲାଗି ଆଇଥିଲେ, ତ ତାଙ୍କୁ ବହି ଆଉ ସିନ୍ଦୁର ଚନ୍ଦନ ଦେଇକି ଜଣେ ପୂଜା କଲେ। ଆଉ ଏଇଟା ଡେବ୍ରିଆ ପୂଜା ହଉଛେ। ଅନା ବନା କରି କରଲୋ ଶାଗ, ଏ କଥା କେହି ତ ଜାଣନ୍ତି ନାହିଁ, କେହି ଲେଉ। ଏଟା ଯେନ୍ ଡେବ୍ରିଆ ପୂଜା ମୁଇଁ କହେଲି, ତ ଡେବ୍ରିଆ ପୂଜାରେ ହେନୁ କୁସେର୍ ଆଉ ହଲ୍ଦି ଡାଲ୍, ମାନେ ପଲସା ଡାଲ୍, ବାଞ୍ଜି ଆଉ କର୍ମା ଡାଲ୍ ଇସବୁ ରଖା ହେସି ଆଉ ପୂଜା କରସନ୍ ହେଟା। ଆଉ ମଝି ତୁଲସୀ ଗଛ୍, ହଲ୍ଦି ଆଉ ଅଦା ଏଟା ମାନେ ରଖିକରି। ତ ଇନୁ ଭଗବାନ ଜନ୍ମ ହେଲେ, ଗୋଟେ ଛୁଆଟେ ଯେନ୍ତା ଜନ୍ମ ହେଲେ ସେକସନ୍, ଗୁରସ୍ ପିଆସନ୍, ତ ଇନୁ ବି ସେ ବିଧିଟା ଚାଲିଛେ। ତ ମା ଇନୁ ପହଲା ମୂଲ୍ କଲେ ପୂଜାଟା, ଆଉ ଯେନ୍ତା ମାନେ ରୁଆରେ ନିଆଁ ଜାଲିକରି ଲିଆ ଉପରେ ରଖିକରି ତାକେ ଛୁଆ ସେକଲା ବାଗି, ଆଉ ତାପରେ ଇନୁ ଗୁରସ୍ ପିଆଲେ। ଦେଖୁନ୍, ମୁଇଁ ପାଖୁ ଦେଖେଇଛେଁ। ତ ଏନ୍ତା ଛୁଆ ସେକିକରି ସେଥିରେ ଚନ୍ଦନ ସିନ୍ଦୁର କରିକରି ଇନୁ ଗୁରସ୍ ପିଆ ହଉଛେ, ମାନେ ଛୁଆମାନକୁ ଯେନ୍ତା କରସନ୍ ଏନ୍ତା ବିଧି। ତ ପୁରା ଯେତ୍କି ଲେଡିଜ୍ ବସିଛନ୍, ଗୋଟେ ରାଉଣ୍ଡ ପୁରା ସମସ୍ତେ ଏ ବିଧିଟା କରିଥିଲେ। ଆଉ ଏତାର୍ ପରେ ସିଆଡ଼େ ତ ବଡ଼ ବାପା ମାନେ ବହି ଗାଉଛନ୍, ଗୀତ ଗାଉଛନ୍, ସେଟା ବି ମୁଇଁ ଦେଖେଇଛେଁ। ତ ସମସ୍ତେ ଇନୁ ଫୁଲ୍, ଚାଉଲ୍, ସିନ୍ଦୁର ସବୁ କରୁଛନ୍। ଆଉ ଯେନ୍ ମୁଇଁ ଆଗରୁ ଦେଖେଇଥିଲି ଗୋଟେ ପରାତରେ ମୋର୍ ସବୁ ପରିବା ଫଲମୂଲ୍ ଥିଲା, ଯେନ୍ ଛୁଇଁବାର୍ ଲାଗି ବୋଲି କହିଥିଲି। ତ ବହିର ମଝି ମଝି ଯେନ୍ଟା ନାଁ ଆସୁଥିଲା, ସମସ୍ତେ ଏନ୍ତା ଛିଉଁଥିଲେ ସବୁ ଜିନିଷ୍କେ। ଆଉ ମାନେ ଏଟା ବି ଗୋଟେ ଗୋଟେ ରାଉଣ୍ଡ ପୁରା ବୁଲା ହଉଥିଲା। ଇନୁ ଦେଖୁନ୍ ଧନୁ ତୀର୍, ଏଟା ଜୁଇ ଡାଲ୍, ଜୁଇ ଡାଲ୍‌ରେ ଏନ୍ତା ଧନୁଶର ବାଗି ବନା ହେସି, ଆଉ ସେଟାକେ ଧନୁଶର ମାରସନ୍ ହେନ୍ତା, ମାନେ ସେଟା ବି ଗୋଟେ ବିଧି ଏ। ଆଉ ଲାଷ୍ଟରେ ପୂଜା ସରଲା ପରେ ଇନୁ ଆରତି ଚାଲୁଛେ, ମା ଇନୁ ଧରିଛନ୍, ମଝି ଅଛନ୍, ଆଉ ବି ଆଣ୍ଟି ମାନେ ସାଙ୍ଗେ ଅଛନ୍ ଆମର୍ ପାଖର୍ ସବୁ। ତ ସମସ୍ତେ ମିଶିକରି ଇନୁ ଆରତି ଗାଉଥିଲେ, ଆରତି କରଲେ। ଆଉ ସବୁ ସରଲା ପରେ ଇନୁ ବାପା ବି ଅଛନ୍, ନଡ଼ିଆ ଫଟଉଛନ୍, ଦେଖିପାରୁଥିବେ। ଆଉ ଇଟା ନେକ୍ସଟ ଡେ ମର୍ଣ୍ଣିଂର ଭିଡିଓ। ତ ସକାଲୁ ସକାଲୁ ପୁରା ଇନୁ ଫେର୍ ସେ କାଠି କାଟବାର୍ ପ୍ରୋସେସଟା କରବାର୍ ଥିସି, ଯେନ୍ଟା କି ସନ୍ଧ୍ୟାରେ କରାହେଇଥିଲା। ତ ମା ଇନୁ ଗାଧେଇକରି ଆଇଲେନ, ଇନୁ ସବୁ କରୁଛନ୍। ଆଉ ଏଥିରେ ସନ୍ଧ୍ୟାରେ ଯେନ୍ତା କାଠି କାଟସନ୍, ଇନୁ ବି ହେନ୍ତା କରସନ୍, କିନ୍ତୁ ଏଥିରେ କାଣା ହେସି, ମାନେ ଚନା, ଗୁଟା ଚନା, ଗୁଟା ମୁଗ୍ ଆଉ ଗୁଟା ଚାଉଲ୍ ଆଟ୍ ଆଟ୍‌ଟା ଗିଲବାର୍ ଥିସି, ଆଉ ସେଟା ଗିଲିକରି ଜୁଁତିଆଟା ଯେନ୍ ଥିସି, ସେ ଜୁଁତିଆକେ ପିନ୍ଧସନ୍। ଆଉ ଗୋଟେ ଜିନିଷ୍, ଇନୁ ବତି ଜାଲିକରି ଉହ୍ଲାସନ୍। ତ ଇ ବତି ଉହ୍ଲାବାରଟା ବନ୍ଧେ କରସନ୍, କିନ୍ତୁ ମୁଇଁ ଆଗରୁ ଯେହେତୁ କହିଛେଁ, ଆମର୍ ଇନୁ ସୁବିଧା ତ ନାଇଁନ, ତ ଇଟା ବି ଆମର୍ ଇନୁ ହିଁ ସବୁ କରୁଛୁଁ। ତ ଇନୁ କାଠି କାକେର୍ ଗାଡ଼ି ଦେଇକରି ମାନେ ପୂଜା କଲେ, ଇନୁ ଭୋଗ ବି ଲଗଉଛନ୍। ସକାଳ ଟାଇମରେ ଭୋଗ ଲଗା ହେସି। ତ କଦେଲ, ସେଓ, ମିଠା, ତିଖ୍‌ରି ଯାହା ବି ସବୁ ମାନେ କରାହେଇଥିଲା, ସେଟା ସବୁ ଭୋଗ ଚଢ଼େଇ ଦେବେ। ଆଉ ଇନୁ ଚଢ଼ାଲା ପରେ ତାପରେ ଦେଖି ପାରୁଛନ୍ ବିଧିଟା, ମା ଇନୁ ପୂଜା କରୁଛନ୍ ଯେନ୍। ଆଉ ସବୁ ଭୋଗ ଲଗାଲା ପରେ ଇନୁ ଗୁଟେ ଦନାରେ ବତି ବାହାର କରା ହେଇଛେ ସାଇଡରେ, ଦେଖି ପାରୁଥିବେ ଏଟା। ତ ଇ ଜିନିଷଟା ଯାଇକରି ବନ୍ଧମାନକୁ କରସନ୍, ଯେନୁ ଯାହାର ସୁବିଧା ଅଛି। ତ ହେଟା ଇନୁ ମାନେ ଛୋଟ୍ ଡାଲା ଯେନ୍ ଆମର କରିଛୁଁ, ଏଥିରେ ମା ରଖିଦେଲେ। ଆଉ ଇନୁ ଆଉ ଗୋଟେ ବିଧି ବି ଅଛେ। ତ ଏଇଟା ଯେନ୍ ତୋପ୍ ଆଉ ଜୋତିଆ ଚନା ଗିଲସନ୍ କହିଥିଲେ, ଆଉ ଗୋଟେ ବିଧି ବି ଅଛେ, ଚନା ଗିଲା କହେସନ୍। ତ ଆଠଟା ଗୋଟା ଚାଉଲ୍, ଖଣିଆ ନାଇଁ ଥିବାର୍ କଥା, ଆଠଟା ଗୋଟା ମୁଗ୍ ଆଉ ଚନା ଇନ ଦେଖି ପାରୁଥିବେ। ତ ଗିଲବାରଟା ତ ଥରେକେ ଗିଲସନ୍ ବୋଲିକରି ଟିକେ କଦେଲ୍ କି ମିଠା ସର୍ ଯାହାକେ ଯେନ୍ଟା, ତ ଇନୁ ଦହି, ଗୁଡ଼୍ ଆଉ କଦେଲ୍ ମିଶେଇକରି ବିଧି ହିସାବେ ମା ଇନୁ ଏଟାକେ ଗିଲବେ। ଇନୁ ଗୋଟେ ବିଧି ଥିସି, ପଚରା ହେସି କି ଇଟା କାଣା ଖାଉଛ ବୋଲି। ତ ମୁଇଁ ଇନୁ ମାକେ ପଚରିଥିଲି, ଇଟା କାଣା ଖାଉଛ? ତ ସେ କହିଲେ ଇଟା ଦିଦିବାହନଙ୍କର ପ୍ରସାଦ ବୋଲିକରି। ତ ଏଟା ବି ବିଧିର ଗୋଟେ ମାନେ ନିୟମ ଏ, ଏଟା ଗୋଟେ ବି ରୀତି ଏ। ତ ଏଟା ଗିଲି ସାରିକରି ମା ଇନୁ ଜୋତିଆ ପିନ୍ଧଲେ, ଆଉ ତାର୍ ପରେ ଦୁବ୍ ଉତରାବାର ପ୍ରୋସେସଟା ହେବା ଆମର୍। ତ ସବୁ ହେଇଗଲା, ଏଟା ପ୍ରସାଦ ଯେନ୍ କରାହେଇଥିଲା ରେଡି। ଇନୁ କଲସ୍, ଦୀପ, ଚନ୍ଦନ, ସିନ୍ଦୁର, ଦୀପ ସବୁ ରେଡି କରିକି ରଖିଛନ୍ ମା ଆଗରୁ, ଆଉ ଏଟା ପୂଜା ଯେନ୍ ହେଇଥିଲା ରାତି। ତ ଇହାଦେ ଇନୁ ମୁଇଁ ଆଉ ମୋର୍ ହଜବେଣ୍ଡ ଦୁଇ ଜଣ ଗାଧିକରି ବସଲୁ, ମା ଇନୁ ଆମକୁ ଦୁବ୍ ଉତରାବେ। ତ ପହଲା ଚନ୍ଦନ ସିନ୍ଦୁର ଲଗାଲେ ଆଉ ଦୁବ୍ ଉତରାବେ। ତ ଏଟା ମା ଇନୁ ଦୁବ୍ ଉତରଉଛନ୍। ବରଷକର୍ ଗୋଟେ ମାନେ ଥରେ ଗୋଟେ ତିହାର୍ ଏଟା ମା ମାନେ ବଡ଼ା ଖୁସିରେ କରସନ୍। ଆଉ ଛୁଆମାନଙ୍କୁ ବି ବହୁତ୍ ଭଲ୍ ଲାଗ୍ସି ଇ ଜିନିଷ୍ଟା, ମାନେ ମା ମାନେ ନିଜର୍ ଲାଗି ଏତ୍କି କରସନ୍ ବୋଲିକରି। ତ ଇନୁ ମା ମତେ ବି ଦୁବ୍ ଉତରେଇଥିଲେ, ମୋର୍ ଲାଗି ବି କରିଥିଲେ ସେ, ତ ବହୁତ୍ ଖୁସି ଲାଗିଥିଲା, ଭଲ୍ ଲାଗିଥିଲା ମତେ। ଆଉ ଦୁବ୍ ଉତରେଇ ସାରଲା ପରେ ଇନୁ ଦୁବ୍କେ ମୁଡ଼େ ରଖସନ୍ ଆଉ ଜୁତିଆ ଯେନ୍ ଥିସି, ସେ ଜୁତିଆଟା ମତେ ଦେଲେ, ମୁଇଁ ଜୁତିଆ ପିନ୍ଧୁଛେଁ। ଆଉ ଇନୁ ଫୁଲ୍ ଚାଉଲ୍ ଯେନ୍ ଦେସନ୍, ହେଟା ଫୁଲ୍ ଚାଉଲ୍ ବି ଦେଇଥିଲେ, କରିଥିଲେ। ତ ପୁଅ ଜୁତିଆ ଦିନ ଉପାସ ଦିନ ପୁରା ଦିନ ସାରା ଉପାସ ରହେସି, ସନ୍ଧ୍ୟାରେ ପୂଜା ହେସି। ତାର୍ ଆର ଦିନ ସକାଲୁ ସକାଲୁ ବି ମାନେ ଉଠିକରି ପୂଜା କରସନ୍, କାଠି କାଟସନ୍, ମାନେ ବହୁତ ଲମ୍ବା ପ୍ରୋସେସ୍ ପୂଜା ଏ, କିନ୍ତୁ ବହୁତ ଭଲସେ ମାନେ କଲେ ବହୁତ ଭଲ୍ ଲାଗ୍ସି, ଶାନ୍ତି ମିଲସି ମନ୍କେ ପୂଜାଟା। ତ ଆପଣମାନେ ଇ ପୂଜାଟା କେନ୍ତା କଲେ, କାଣା କଲେ, ସେଟା ମାନେ ମତେ କମେଣ୍ଟରେ ଜରୁର ଜଣାବେ। ଆଉ ଇ ପୂଜା ବିଧି ବିଷୟରେ ଯଦି ଆଉ ବି କିଛି ଜାଣିଛନ୍, ସେଟା ବି ମତେ କମେଣ୍ଟରେ ଜରୁର ଜଣାବେ। ଆଉ ଇନୁ ଯେନ୍ ପ୍ରସାଦ ଥିଲା, ଏଟା ମା ଆମକୁ ଖୁଅଉଛନ୍। ଆଉ ତାପରେ ଏଇଟା ଆମେ ଦୁଇ ଜଣ ମୁଡ଼ିଆ ମାରିକରି ମାଙ୍କର ଆଶୀର୍ବାଦ ନେଇଥିଲୁ। ଆଉ ଇନୁ ମା ତାକର୍ ଲାଗି ଆନିଥିଲେ ଗୋଟେ ଢିଲା ଆଉ ମୋର୍ ଲାଗି ଶାଢ଼ୀ, ତ ସେ ଆମକୁ ଦଉଛନ୍ ପୁଅ ଜୁତିଆର ଗିଫ୍ଟ ଆମକୁ। ଆଉ ଦେଖୁନ୍, ଆଉ ଏଇଟା ମୋର୍ ଶାଢ଼ୀ ଦେଇଥିଲେ ମତେ। ତ ଏଟା ସରଲା ପରେ ଯେହେତୁ କାଏଲ୍ ମାନେ ପୁଅ ଜୁତିଆ ଦିନ ଭର୍ ମାର୍ ଉପାସ ଥିଲା, ତ ଇନୁ ମୁଇଁ ବି ତାହାକୁ ଯା ତାକର୍ ଗିଫ୍ଟ ହିସାବେ ଦଉଛେଁ। ଆଉ ଇନୁ ଗୋଟେ ଫେସ୍ ୱାଶ୍ ଆନିଥିଲେ ମୋର୍ ହଜବେଣ୍ଡ, ମା କହିଥିଲେ ଆଗରୁ ଆନବାର୍ ଲାଗି, ତ ସେଟା ବି ସେ ଇନୁ ଦଉଛନ୍। ମୁଇଁ ପଇସା ଧରିଥିଲୁ ଦୁଇ ଜଣଙ୍କର ଆଡ଼ୁ, ତ ଏଟା ସେ ମଜାକରେ ଏନ୍ତା ମାନେ ଧରାଲେ। ଆଉ ତାପରେ ଯେହେତୁ ମାର୍ ଉପାସ ଥିଲା, ତାକର୍ ଉପାସ ବି ଭାଙ୍ଗବାର୍ ଲାଗି ମୁଇଁ ଇନୁ ମିଠା ଟିକେ ଖୁଏଇଥିଲି ମାକେ। ଆଉ ଇନୁ ଆମର୍ ବଡ଼ ବାପାକେ ବି ମୁଇଁ ସକାଲୁ ଜୁହାର କରିକି ତାହାକୁ ବି ମିଠା ଟିକେ ଖୁଏଇଥିଲି। ଆଉ ତାପରେ ଯେନ୍ ପୂଜାରେ ଛୁଆଁ ହେସି, ସବୁ ପରିବା ଯେନ୍ ଛୁଆଁ ହେଇଥିଲା, ମୁଇଁ ସେ ବିଧିଟା ବତେଇଥିଲି, କହିଥିଲି। ତ ସେଟା ସବୁ ଇନୁ କଟାକଟି ଚାଲିଥିଲା। ଏଟା ଇନୁ ତରକାରୀ ବସା ହଉଛେ। ତ ଦେଖି ପାରୁଥିବେ କେତେ ବଡ଼ ଡେକ୍ଚିଟେ ବସା ହେଇଛେ, ଏତ୍କି ମାନେ ସବୁ ରନ୍ଧା ହେବା। ତ ମାନେ ଯେତ୍କି ଜଣ ପୂଜାରେ ଆସିଥିଲେ, ଇନୁ ସବୁ ପରିବା ପତର୍ ମିଶିକି ତରକାରୀ ରନ୍ଧା ହେବା। ଆଉ ଯେତ୍କି ଜଣ ଆସିଥିଲେ ପୂଜାରେ, ସମସ୍ତଙ୍କୁ ଇ ତରକାରୀଟା ଭୋଗ ହିସାବରେ ବଣ୍ଟା ଯାଏସି। ତ କିଛି ଜଣ ଆଏସନ୍, ଘରୁ ନେଇକରି ଯାଏସନ୍, କିଛି ଜଣକୁ ଦେଇ ଯାଏସୁଁ। ତ ଇଟା ବି ମାନେ ପୂଜାର ଗୋଟେ ବିଧି ଏ। ସକାଲୁ ସକାଲୁ ଏଟା ଲାଗି ପଡ଼ିଥିଲୁ ସଭେ କାମରେ, କଟା ବଛା ରନ୍ଧା ରୁନ୍ଧିରେ। ତ ଦେଖୁନ୍, ଆଉ ଏଟା ସବୁ ପରିବା ମିକ୍ସ ଯେତ୍କି କରିକରି ତାର୍ ଉପରେ ଏଟା ନଡ଼ିଆ କଟଲାଟା ପକା ହେଇଥିଲା। ଆଉ ଲାଷ୍ଟରେ ସବୁକେ ମିଶେଇକରି ଘାଣ୍ଟି ଦେଇକରି ଦେଖି ପାରୁଥିବେ ତରକାରୀଟା କେତେ ସୁନ୍ଦର ଅଛେ ଆଉ କେତେଟେ ବନା ହେଇଛେ ଏଟା। ଆଉ ଲାଷ୍ଟରେ ଯେନ୍ ଗଜା ମୁଗ ଥିଲା, ଏଟାକେ ଇନୁ ପକା ହେଇଥିଲା, ସେଟାକେ ବଣ୍ଟା ଯିବା। ତ ଆଜିର୍ ଭିଡିଓଟା ଯଦି ମୋର୍ ଭଲ୍ ଲାଗଲା ତ ମତେ ନିଶ୍ଚୟ କମେଣ୍ଟରେ ଜଣାବେ, ଆଉ ମୋର୍ ଭିଡିଓକେ ଲାଇକ୍ କରିଦେବେ ଆଉ ସେୟାର ବି କରିଦେବେ ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ।